Hello, my sweet little hearts, good morning. ଏଟା କିନି 8 ବାଜିଗଲାନା, ଆରୁ ମୁଇଁ କବାର୍ କମ୍ ଘରର୍ ସାରବାର୍ ନାଇଁ ତା। ତ ନାଇଁ ଗାଧବାର୍ ତାଲ୍। ଏବେ ଇଟା ଦେଖୁଛନ୍ ଗା, ଇଟା ଦେଖୁଛନ୍, ଏଟା ପଡ଼ିଛେ, ଇଟା ସବୁ ଅଧା ରଖି ସାରଲିନା, ଅଧା ଇଟା ଅଛି ରଖମି। ତାରପରେ କଥଲି କମଲିରେ ଆମେ ସବୁ ଚହତିମି, ତାରପରେ ଇ ଘର୍ ଟି ପୁଛା ମାରବାର୍ ଅଛେ। ତାରପରେ ଯିକରି ମୁଇଁ ଗାଧି ଯିମି, ଗାଧିକରି ଆସଲା ପରେ ଆପଣମାନଙ୍କର ସାଙ୍ଗେ କଥା ହେମି। ତ ଚାଲ ଫେର୍ କର୍ମା କାମ୍। ଦେଖୁଛନ୍ କିନି, ସକାଲୁ ସକାଲୁ ମୋର୍ କାମ୍ ହେଇଯାଇଛେ ଷ୍ଟାର୍ଟ। ଆରୁ ଯେତେ ଜାଣା ବି ହଉ, ହେଲେ ଘର୍ ସଫା ସୁତରା ରଖବାରଟା ଆର୍ କବାର୍ କରବାରଟା ଭୁଆସନ୍ ମାନଙ୍କର କେବେ ଏଖା ନେଇ ଯାଏ। ତ ଏନ୍ତା ଏଖା ମୁଇଁ ସବୁଦିନ କାମ୍ କରୁଛେଁ। ଆଜି ମୋର୍ ଦେହ ଭଲ୍ ନାଇଁ ଲାଗବାର୍, ହେନ କେ ଗଲା କିନି ଗାଁ ଯାଇଥିନୁ ଯେ ପେନ୍ ସେନ ଲାଗଲା ଯେ ମତେ ପୁରା ଥଣ୍ଡା ହେଇଯାଇଛେ। ମୋର୍ ଆବାଜରୁ ବି ଜାନି ପାରୁଥିବେ, ମୋର୍ ନାକ୍ ପୁରା ବନ୍ଦ ହେଇଯାଉଛେ। ତ ସେ ଭିତରେ ବି ମୁଇଁ ଭିଡିଓ କରବାଟା ଛାଡ଼ି ନେଇ। ଆରୁ କାମ୍, ଘରର୍ କାମ୍ ତ ସବୁଦିନ ଏଖା କରୁଛେଁ, ତ ସେ କାମ୍ ହେଲେ କାହିଁ ଛାଡ଼ବ? କେଚରା ଗଦା ବାଗି ଦିଶୁଛେ, ଘର୍ କେନ୍ତା ଦିଶୁଛେ ଦେଖୁଛନ୍ କିନି। ହେଟା ମୁଇଁ ଶାଢ଼ୀ ଚହତିଲା ବେଲେ କିନି ମୋର୍ ବ୍ଲାଉଜର ଡିଜାଇନ୍ ଏନ୍ତା ସିଲା ହେଇଛେ, ଦେଖ ବୋଲି ଏଟା ଦେଖେଇ ଦଉଥିନି। ତ ଇଟା ସବୁ ମୁଇଁ ଚହତି ପକାନି, ତାରପରେ କିନି, ମୁଇଁ ଇଟା ଯେତେ ସବୁ କେଚରା କୁଚରି ଅଛେ, କେଚରା ବୋଲେ ସିନା ଯେତେ ଇଟା ମାନେ ରାତି ଶୁଇଲାଟା ମାନେ ଇଟା ସବୁକେ ଫାଟି ପୁରା ପକାମି ମଶାରୀ। ଫେର୍ ଏବେ କାଣା ହଉଛେ କି ଘରେ ରାତି ନା ମଚ୍ଛର୍ ମାନେ ଭୁଣୁନ୍ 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 କରୁଛେ, ହେଥିର୍ ଲାଗି ଫେର୍ ରାତି ଇଟା ମୁଇଁ ରାତି ଉଠିକରି ରାତି 10-11 ବଜେ ଇଟା ମଶାରୀ ଟାଣଲି। ତ ମଚ୍ଛର୍ ମାନେ ଚାବଲେ ଫେର୍ ଜର୍ ହେଲେ କେଁ କରସ, ହେଥିର୍ ଲାଗି ବୋଲିକରି ମଶାରୀ ଟାଣୁଛୁଁ। ଆର୍ ଏବେ କାଣା ହଉଛେ ଯେ କିଜାନି ମଚ୍ଛର୍ ମାନେ ବେଶୀ ହଉଛେ ଘର୍ ପାଖେ। ଇ ପେନ୍ କେନ୍ ପକାବାର୍ ଲାଗି କେନ୍ତା ଯେ କିଜାନି ମଚ୍ଛର୍ ମାନେ ଖୁବ୍ ଏଖା ହଉଛେ। ଆରୁ ଦେଖୁଛନ୍ କିନି ମୋର୍ ସର୍ଦି, ପୁରା ନାକ୍ ପୁରା ଚୁଟି ହେଇଯାଉଛେ, ହେଥିର୍ ଲାଗି ପୁରା କଥା ବି ନାଇଁ ହେଇପାରବାର୍। ଆରୁ ମୁଇଁ କିଜାନି 2-4 ଦିନ ତକ୍ ଭିଡିଓ ବି ବନାମି କି ନାଇଁ ଯେ ମତେ ତ ନାଇଁ ଲାଗବାର୍। ଆରୁ ଟନସିଲ୍ ପୁରା ବସି ଯାଉଛେ, ଖାଁସି ଆର୍ ସର୍ଦି ପୁରା ହେଇଯାଉଛେ। ଆର୍ ମୋର୍ ମୁଡ୍ ଯେନ୍ ହେଡେକ୍ ହଉଛେ ନି କେଁ, ନି କହନା। ତ ମୁଇଁ ଇଟା ଚହତି ସାରସି, ତାରପରେ ଯାଇକରି ଆର୍ ଫେର୍ କାମ୍ ଅଛି ମୋର୍। ମୁଇଁ ସବୁ ଚହତି ସାରସି, ତାରପରେ ଯାଇକରି ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ଚହତି ସାରଲି, ଇଟା ଲାଷ୍ଟ ହଉଛେ, ଇଟା ଦେବ୍‌ର ଡ୍ରେସ୍, ଯେନ୍ଟା ସାର୍ଟ, ସେଟାକେ ମୁଇଁ ଇଟା ଚହତୁଛେଁ। ଆରୁ ସବୁକେ ଚହତି ସାରଲା ପରେ ଗଡରେଜରେ ରଖମି। ଗଡରେଜରେ ରଖି ସାରଲା ପରେ ଯାଇକରି ମୋର୍ ଆର୍ ବି କାମ୍ ଅଛି। ଇ ସବୁ କାମ୍ କରବାର୍ ଭିତରେ ମତେ ପୁରା କେତନି କେତେ ଲେଟ୍ ହେଇଗଲା। ତ ଇଟା ହଉଛେ ଦେବ୍‌ର ଡ୍ରେସ୍, ଆରୁ ଚହତି ଦଉଛେଁ। ଆଉ ଇଟା ଅଂଶିକା ଭଏସ୍ ଓଭର୍ ଦେଲା ବେଲକେ ମୋର୍ ପଛଆଡ଼ିଟା କୁତୁ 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 କରୁଛେ ମତେ। ଦେଖୁଛନ୍ କିନି କେନ୍ତା ବଦମାସଟା ଗୁଟେ ମୁଇଁ ପାଇଛେଁ, ଖୁବ୍ ବଦମାସଟା। ମୁଇଁ ସାରଲି ଚହତି, ଇଛନ୍ ଫେର୍ ଇଟା କଥଲି ଉଠାବାର ଅଛି। କେତେ କାମ୍ ଭଗବାନ। ଚାଲ ଉଠି ପକାମା। ରଖିଦେଇ ସାରଲା ପରେ ମୁଇଁ ଇଟା ପହେଲା ତ ମଶାରୀକେ ହିଟେଇ ଦଉଛେଁ। ଆରୁ ଫେର୍ ଇଟା ସବୁ କାମ୍ ଦେଖଉଛେଁ ଯେ ଫେର୍ କେତେ ଲୋକ୍ କହେବେ ଯେ, କାଣା ସବୁ ଇଟା କରୁଛେ, ଘରର୍ କାମ୍ ମାନେ ଦେଖଉଛେ ବୋଲିକରି, କାଣା ଭଲଟା ଦେଖାତା ବୋଲିକରି। ମୁଇଁ ଜାନିଛେଁ ହେଟା କହେବେ। ତ ମୁଇଁ କାଣା କରମି, ଟିକେ ଭିଡିଓ ସୁଟ୍ କରବାର୍ ଲାଗି ଜାଣା ବି ମତେ ଭଲ୍ ଲାଗ୍ସି ମୁଇଁ ଦେଖେଇ ଦେସି। ଆରୁ ମତେ ହେନ୍ତା ବି ଇନ କେନ ମତେ ପଏସା ମିଲୁଛେ କେଁ, ମତେ ପଏସା ନାଇଁ ମିଲବାର୍, ଖାଲି ମୋର୍ ଭିଡିଓ ଗ୍ରୋ କରବା ବୋଲିକରି ଯାଇକରି ମୁଇଁ ଇଟା ମାନକେ ଯେନ୍ଟା ମୁଇଁ କରୁଛେଁ ହେଟା ସେୟାର କରିଦଉଛେଁ, 10-5 ଯେତେ ମିନିଟ୍ ବି ହଉଛେ। ଆର୍ ମୁଇଁ କେନିକେ ନୂଆ ଜାଗାକେ ଯାଉଛେଁ ଯେ ନୂଆ ନୂଆ ଜିନିଷ୍ ଦେଖାମି କେଁ। ତ ସେ ଭିତରେ ମୁଇଁ ଇଟା, କାଣା ମଶାରୀକେ ଇଟା ସବୁ ମଶାରୀକେ ନେନି ଆର୍ ହେଟା କାଥିରେ ଖୁଟି ଗୁଟେ ପିଟିଛେ କିନି ସେନ ଉଲେଇ ଦେନି। ଆର୍ ହେ ପାଖେ ଯେନ୍ କଣା ଗୁଟେ ନାଇଁ ଦିଶୁଛେ କେଁ, ହେଥିର୍ ମେଟ୍‌କେ ସବୁ ଅଂଶିକା ଏଖା ହିଟି ହିଟି କରି ଖାଇଛେ ଇ ବଦମାସ୍ ଟୁକିଲ୍। ତ ଦେଖି ପାରୁଥିବେ କେଡ଼େ ଖଣ୍ ମେଟ୍‌କେ ହିଟି ହିଟି କରି ଖାଇଛେ, ଯେତେ ମନା କଲେ ବି କଥାକେ ନି ମାନି ଆମର୍ ବଦମାସ୍। ତ ମୁଇଁ ଇଟା ସବୁ ଫାପରି ପକଉଛେଁ, ରାତି ଯେନ୍ ଶୁଇଲା ହେ ସାଙ୍ଗେ ପକେଇ ଦେଇଥିଲେ ଭଲ୍ ନାଇଁସେ ବୋଲସନ୍। ତ ଆମେ ତ ସବୁବେଲେ ବେଡ୍‌କେ ବୋଲସି, ଆମର୍ ଯେନ୍ ଖଟ୍ ବେଡ୍ ଜାଣା ସବୁବେଲେ ୟୁଜ୍ କରୁଛୁଁ, ତ ସେଥିର୍ ଲାଗି ସେ ଶୁଇଲାଟା ହେ ସାଙ୍ଗେ ପଡ଼ିଥିଲେ ଭଲ୍ ନାଇଁସେ ବୋଲସନ୍ କିନି, ତ ସେଥିର୍ ଲାଗି ଫେର୍ ଥରେ ଉଛେଇ ଦଉଛେଁ। ଆଉ ଇଟା ବାପା ଆଇସଛନ୍ ଫୋନ୍ ଲଗେଇ କରାବାର୍ ଲାଗି। ଆରୁ କାଣା କିନି, ଆଜି ଜଣେକେ କେତେ ଦିନ୍ ହେଲା ନା ଦେବତା ଖେଲୁଛେ କେଁ ହେଲେ, ଯେନ୍ଟା କି ମଶାନ୍ ଡୁମା କହେସନ୍, ତ ତ ସେମନକେ ଆଇନଛନ୍ କେଁ ହେଲେ ଯେ ଟିକେ ଟିକେ ଏବେ ସନ୍ଧ୍ୟାରେ ଆଇସିଥିଲେ, ସାତୁ ନାନୀ ଯେ ଲାଇନ୍‌କେ ଆଇସିଛି ବୋଲିଥିଲେ। ତ ସେମନକେ ଆଇନଛନ୍, ତ ସେଥିର୍ ଲାଗି ଇଟା କାହାକେ ଗୁଟେ ଫୋନ୍ କରି କରାବାର୍ ଲାଗି ଆଇସିଥିଲେ ବାପା, ଆର୍ ମୁଇଁ ଇଟା ଫୋନ୍ କରିଦେନି। ତ ଫେର୍ ଅଂଶିକା ବି ଆସ୍ଲା, ତ ଆମେ ପଲାନୁ ବାହାରକେ। ଫେର୍ ଟିକେ ଗଲା ପରେ ଫେର୍ କାମ୍ କନି ମୁଇଁ। ତ ଆମର୍ ନନୀର ଭିଡ଼ିଓ ଟିକେ ଆସିଯାଇଥିଲା କିନି, ତ ମୁଇଁ ଟିକେ ଭିଡ଼ିଓକେ କଟ୍ କରିଦେନି, ସେଥିର୍ ଲାଗି ବୋଲିକରି ଟିକେ କଟ୍ ବି ଲାଗୁଥିବା। ତ ସେନୁ ବାହାରକେ ଯାଇକରି ଆସ୍ଲା ପରେ କିନି ମୁଇଁ ଇଟା କମ୍ବଲ୍ ମନକେ ଉଛି ପକାନି। ବାହାରକେ ଗଲାର ଭିଡ଼ିଓ ତ କଟ୍ ଏକା କରିଦେଇଛେଁ, ଜାନି ବି ନି ପାରନ୍, ମୁଇଁ କହୁଛେଁ ବୋଲିକରି କହିଦଉଛେଁ। ତାପରେ କମ୍ବଲ୍ ମନକେ ଗୁଛି କରି ଇନ ରଖିଦେଲି, ତାର୍ପରେ କିନି ମୁଇଁ ପୁଛା ମାରମି। ବିଛେଇ ସାରଲି, ଚାଲ ପୁଛମା ଏବେ। ହେଲେ ମୁଇଁ କାମ୍ ସାରଲି, ଆରୁ ଏବେ କପଡ଼ା ଲତା ଟିକେ ଛଡ଼ାସି, ତାପରେ ଗାଧମି। ଏବେ ଟାଇମ୍ ହେଲା ନା, ମୁଇଁ ଟାଇମ୍ ଟିକେ ଦେଖସି ରହ। ହେଲା ନା 8:36 ବେଲେ ଏତେ ଟାଇମ୍ ତକ୍ ମୁଇଁ ଇଟା ମେହନତ କରିଛେଁ ଯେ ମେହନତ କରିଛେଁ। ତ ମେହନତ କଲା ପରେ ଘରଟା ଦିଶୁଛେ ଇ ପ୍ରକାର, ଦେଖେଇ ଦଉଛେ ମୁଇଁ। ସବୁ ମେହନତ କଲା ପରେ ଘର୍ ଟିକେ ଦିଶୁଛେ ଘର୍ ବାଗି, ଆଉ ଦେଖି ପାରୁଥିବେ। ଇଟା ସବୁ ଟିକେ ସଫା ହେଲା, ଆରୁ ଇନର୍ ଯେନ୍ କପଡ଼ା ଲତା ସବୁ ଟିକେ ସଫା ହେଲା। ତ ଚାଲ ଫେର୍ ଆମେ ଯିମା ଏବେ ଏକା ଗାଧି। ତ ମୁଇଁ ଗାଧିକରି ଆସ୍ଲା ପରେ କଥା ହଉଛେଁ। ତ ଯାଏସି ମୁଇଁ ଗାଧି, ଆରୁ ଦେଖ ପୁରା ଏବେ ଟିକେ ଘର୍ ସଫା ସଫା ଦିଶଲା, ଆରୁ ଟିକେ ଭଲ୍ ଦିଶଲା। କେନ୍ତା କେଚରା ଗଦା ବାଗି ଦିଶଥିଲା କିନି। ଯାଏସି ଗାଧି, ଗାଧିକରି ଆସ୍ଲେ କଥା ହଉଛେଁ, ନହେଲେ ଭିଡ଼ିଓ ତ ଫେର୍ ଲମ୍ବା ହେଇଯିବା, ମୋର୍ କଥା ତ ସରେ ନି ଜାନିଛନ୍। ତ ଚାଲ ଫେର୍ ଗାଧି ଯିମା। ତ ଭିଉଅର୍ସ, ମୁଇଁ ଗାଧି କରି ଆସ୍ଲା ପରେ ଆର୍ ବିଲକୁଲ୍ ବି କଥା ହେଇ ନି ପାରି, ପୁରା ପୁରି ଲେଟ୍ ହେଇଯାଇଥିଲା, ଫେର୍ ରାନ୍ଧବାର୍ ବି ଥିଲା, ତ ସେଥିର୍ ଲାଗି ମୁଇଁ ଆର୍ କଥା ହେଇ ନି ପାରି ନା। ତ ଇଟା ରାନ୍ଧି ବାଟି ସାରଲା ପରେ କିନି ମୁଇଁ ଦାଏଲ୍ ପରଜୁଛେଁ, ସେଟା ବି 12 ବଜେ ପାଖାପାଖି, 11:30 ବେଲକେ, 12 ତ ନି ସେ, 11:30 ବେଲକେ। ତ ଇଟା ମୁଇଁ ଦାଏଲ୍ ପରଜୁଛେଁ, ତ ଦାଏଲ୍ ଟିକେ ଥଣ୍ଡା ହେଇଯାଇଥିଲା ନା, ତ ଦାଏଲ୍‌କେ ଟିକେ ଗରମ୍ କରିଦେନି, ତାର୍ପରେ ମୁଇଁ ପରଜି ପକାମି। ଆରୁ ଅଂଶିକା ଟିକେ କାନ୍ଦସି କିନି, ଫେର୍ ଆଏଜ୍ ଆମେ ଯାଇଥିନୁ ବାହାରକେ ସର୍କେ ଗାଧି, ଚୁଆଁରେ ପାଏନ୍ କମିଗଲା ସେଥିର୍ ଲାଗି। ତ ଅଂଶିକା କାନ୍ଦସି କିନି, ତାର୍ ଲାଗି ବୋଲିକରି ମୁଇଁ ଆର୍ ଟିକେ ଭିଡ଼ିଓ ନି କରି ପାରି ନା, କଥା ବି ହେଇ ନି ପାରି। ତ ଦାଏଲ୍ ଟିକେ ପରଜୁଛେଁ, ଆଏଜ୍ ଗୁରୁବାର୍, କିଛି ତୁନ୍ ଶାଗ୍ ନେଇ ରାନ୍ଧେ ନା। ସରି, କିଛି ତୁନ୍ ଶାଗ୍ ନେଇ ରାନ୍ଧେ ନା, ଖାଲି ଦାଏଲ୍ ଟିକେ ଆରୁ ପାତଲ୍ ଘଟା ବରି ଚିଟକା ଟିକେ କରମି ଆରୁ ଖାଇଦେମୁ। ଆରୁ ଭାତ୍ ହଉ କି ପଖାଲ୍ ବି ହଉ, ମତେ ତ ଭଲ୍ ଲାଗ୍ସି, ପଖାଲ୍ ସାଙ୍ଗେ ବି ଭଲ୍ ଲାଗ୍ସି, ଭାତ୍ ସାଙ୍ଗେ ବି ଭଲ୍ ଲାଗ୍ସି। ତ ଇଟା ମୁଇଁ ପହେଲା ଦାଏଲ୍ ଟିକେ ପରଝି ଦେସି, ତାର୍ ପରେ ଯାଇକରି ମୁଇଁ ପାତଲ୍ ଘଟା ଟିକେ ପୁଡ଼ାମି, ପୁଡ଼େଇ ସାରଲା ପରେ କିନି ପାତଲ୍ ଘଟା ବରି ଚିଟକା ଟିକେ କର୍ମା। ଇଟା ହଉଛେ ଆଜିର୍ ଆମର୍ ଲଞ୍ଚ, ଆରୁ ଇଟା ହଉଛେ ଦାଏଲ୍, ଆରୁ ଭାତ୍, ଆରୁ ପାତଲ୍ ଘଟା ବରି ଚିଟକା। ତ ପାତଲ୍ ଘଟାରେ ମୁଇଁ ଲେସୁନ୍, ପାତଲ୍ ଘଟା ଆରୁ ମିର୍ଚା, ତାପରେ ନୁନ୍, ତାପରେ ଚିନି, ତାପରେ ଧନିଆ ପତର୍ ଥିଲେ ଧନିଆ ପତର୍ ଟିକେ ବି ଦେଲେ ଭଲ୍ ଲାଗ୍ସି। ତ ଏନ୍ତା କରି ମୁଇଁ ଇଟା ଚଟକି ପକାମି, ତାର୍ ସାଙ୍ଗେ ପିଆଜ୍ ଦୁଇଟା। ତ ଇଟା ଆମେ ଖାଏମା ଏବେ ଭାତ୍। ତ ପହେଲା ମୁଇଁ ଅଂଶିକାକେ ଟିକେ ଖୁଏଇଦେମି, ତାର୍ ପରେ ଯାଇକରି ମୁଇଁ ଖାଏମି। ବାଃ। କେନ୍ଟା ବରି ଖାଇବୁ? ବଢ଼ିଆ ଲାଗୁଛେ। ବାଃ, ଲାଗୁଛେ କେଁ? ଆପଣମାନେ କାଣା ସବୁ ଖାଇଲେ ଆଜ୍ ମତେ କମେଣ୍ଟରେ ବତାବେ। ଯଦି ମୋର୍ ଭିଡ଼ିଓ ଭଲ୍ ଲାଗ୍ସି, ଗୁଟେ ଲାଇକ୍ କରିଦେବେ। ପୁରା ମାଙ୍ଗି ଖେଇଟା କିନି, ଭିକ୍ ମାଙ୍ଗଲା ମାଙ୍ଗୁଛେ ଲାଇକ୍ ଆର୍ ସବସ୍କ୍ରାଇବ୍। ମୁଇଁ ଟିକେ ଖୁଏଇ ଦେସି ପହେଲା, ତାପରେ ମୁଇଁ ବି ଖାଏମି। ତପୁଛି କିନି, ଖାଇ ନି ପାରବାର୍, ହେଥିର୍ ଲାଗି ମୁଇଁ ବି ଖାଏମି ନା। ଖୁଏଇ ସାରସି, ମତେ ଭୋକ୍ ଲାଗଲା ନା। କେନ୍ତି ଚାଟି ଚାପିଛନ୍? ଲବର୍ ଥି ଚାଟି ଚାପଲେ ସେଟା ହିଟି ଯାଏସି କେଁ? ମୁଇଁ ତ ନାଇଁ ଜାନେ। ବୁଆ ଗୋ। ଓ, ପେନ୍ ପିଇବୁ? ପା, ପେନ୍ କା ପା। ହେନ୍ତି ଗୋଟେ ଟାନବୁ ଯେ ନାଇଁ ଛିଡ଼ି ଯିବା କେଁ। ମୁଇଁ ଏଛେନ୍ ଏଟା ଛିଡ଼େଇ ଦେମି ରହ। ଅଲଗାଟେ ବନେଇଦେବୁ। ମୁଇଁ କେନ୍ତି କେ ଲବର ଚୁରେଇ ଯିମି ଆର୍ ବନାମି ବୁଆ? କେନ୍ତି ଯିବୁ? ଚାଟି ଚାବି ଦେଲେ ଯେ ଲବର ଛିଡ଼ି ଯାଉଥିଲେ, ମାନେ ନି ମରି ଯାଏତା ନା ଚାଟି ଚାବି ଦେଲେ। ବରି ପାତଲଘଣ୍ଟା ଚିଟକା ହେଇନି। ଭାତ୍ ସାଙ୍ଗେ କି ପଖାଲ ସାଙ୍ଗେ ହଉ, ବାସି ସାଙ୍ଗେ ବି ହଉ, ସବୁଠୁ ଭଲ୍ ଲାଗ୍ସି। ହେ କି ନି କହ? ଯେନ୍ ମାନେ ଖାଏସନ୍ ସେମାନେ ଜାନସନ୍, ଆଉ ଯେନ୍ ମାନେ ନାଇଁ ଖାନ୍ ସେମାନେ କାଣା ଜାନବେ? ମୁଇଁ ଖାଇ ସାରସି, ତାରପରେ ପରେ ମୁଇଁ ଟାଇମ୍ ପାଇମି ବେଲେ ଆପଣମାନଙ୍କର ସାଙ୍ଗେ କଥା ହେମି। ଚାଲ ଫିର୍ ମୁଇଁ ରହେଲି, ଖାଇ ସାରସି ମୁଇଁ। ହ୍ୟାଲୋ, ସୁଇଟ୍ ଲିଟିଲ୍ ହାର୍ଟସ୍। ତ ଇଟା କିନି ଦେଖୁଛନ୍, ଲାଇଟ୍ ଯାଇଛେ, ଇଟା ହଉଛେ ରାତିର୍ ଟାଇମ୍, ଆର୍ ଭିଡ଼ିଓ ଷ୍ଟାର୍ଟ କରିଛେ ତ ଏଣ୍ଡ ବି କରବାକେ ପଡ଼ବା। ତ ଟିକେ ଏଣ୍ଡ କରିଦେସି ବେନି, ଲାଇଟ୍ ଯାଇଛେ ଆମର୍ ଇ ସାଇଡ଼୍। ତ ଏବେକା କିନି ଇଟା ଭୁରି ଭୁରି ବାଗି କରୁଛେ, ପାଏନ୍ ମାରି ପାରେ କି ନାଇଁ ମାରି ପାରେ କେଜାନି। ତ ଦେବ୍ ନାଇଁ ନା, ଆମେ ଇଟା ଖାଇ ଖୁଆ ସାରଲୁ ନା ସବୁ ଲୋକ୍। ଲାଇଟ୍ ଥିଲେ ଭଲ୍ କରି ଦେଖିଦେତି, ମନକେ ଭୂତ୍ ବାଗି ଦିଶଛନ୍ ଦୁଇଟା। ତ ମୁଇଁ ଭିଡ଼ିଓକେ ଏଣ୍ଡ କରସି, ଆରୁ ଆମର୍ କିନି ଆଜିଟା ପୁରା ଖୁବ୍ ଛୋଟ୍ ଭିଡ଼ିଓ ହେଇଯାଇଛେ, ତ ଚଲବା, ଏତେ ବି ଛୋଟ୍ ଚଲସି। ତ ଟିକେ ଛୋଟ୍ ଭିଡ଼ିଓ ହେଇଯାଇଛେ, ଆରୁ ଇଟା ଆସଲା ନା ଗୁଟେ ଖାଇ କରି, ଦେଖି ପାରୁଥିବେ କେନ୍ତା ଭୂତ୍ ବାଗି ଦିଶଛି ଯେ। ଟିକେ ମୁହଁ ଟିକେ ଦେଖେଇ ଦେ ବେଟା। ଇ ଏବେ ଝିଅ କରବା ନା, ଟିକେ ଲେଟ୍ ହେଇଗଲା ନା କିନି, 8 ବାଜିଲା ନା, ଦେବ୍ ନାଇଁ ନା, ନାଇଁ ଶିବା ଦେ କରମୁ ନା ବୋଲି କରି କହୁଛି। ତ ମୁଇଁ ରଖୁଛେ, ଭିଡ଼ିଓ ଯଦି ଭଲ୍ ଲାଗିଛି ଗୋଟେ ଲାଇକ୍ ସବସ୍କ୍ରାଇବ୍ କରିଦେବେ।